ହ୍ୟାଲୋ, ହାଏ, ନମସ୍କାର। ସମସ୍ତଙ୍କୁ ମୋର୍ ହ୍ୟାପି ନ୍ୟୁ ଇୟର୍। ଆରୁ ସମସ୍ତେ କେନ୍ତା ଅଛନ୍? ଭଲ୍ ହେଇକରି ଥିବେ। ଆରୁ ମୁଇଁ ବି ଭଲ୍ ହେଇକରି ଅଛେଁ। ଆରୁ ଆଜି ହଉଛେ ମୋର୍ ଭିଡିଓର 3 ନମ୍ବର୍ ଦିନ୍, 3 ନମ୍ବର୍ ଭିଡିଓ ଆଜି। ଆର୍ ଆଜି ଆମେ ଭୁଜି କରି ଆସିଛୁଁ, ସେଟା ବି ଆମର୍ ବାଏର୍ ଆଡ଼େ, ଘର୍ ପାଖେ ନା, ଆର୍ କେନ୍ ଆଡ଼େ ନି ଯିବାର୍। ଆରୁ ଚାଲୁନ୍ ଦେଖେଇଦେମି, ଆମେ ଯେନ ଭୁଜି କରିଛୁଁ ସେନ କିଏ କିଏ ଭୁଜି କରିଛୁଁ ଯେ, ଚାଲୁନ୍ ଦେଖେଇଦେମି। ଚାଲୁନ୍ ଦେଖାମି ଆମର୍ ଭୁଜି କଲା ଜାଗା। କାଣା କରୁଛୁ ରେ ମିତାଲି? ମିତାଲି, କାଣା କରୁଛୁ? କୋବି ଇଟା। ହ୍ୟାପି ନ୍ୟୁ ଇୟର୍ କହ ବୋ। ଚନା ବରା। ହ୍ୟାପି ନ୍ୟୁ ଇୟର୍ କହ। ହ୍ୟାପି ନ୍ୟୁ ଇୟର୍ ସବକେ। ଏ, ହ୍ୟାପି ନ୍ୟୁ ଇୟର୍ କହ। Happy new year. ଦେଖ ଆମର୍ ଚିରଲ୍ ପାର୍ଟି ମାନେ। ଇଟା କାଣା ରେ, ବରା ବନା ଯାଉଛି କେଁ? ହଏ। ବରା ତ ବନା ହେଇଛେ, ଇପି ବନେଇ କରି ଖାଇ ସାରଲୁ ନା। ଏବେ ଇଟା ବରା ବନା ହଉଛେ। ଏଟା ଗୁଟେ ଟ୍ରାଏଲ୍ ମାରିଛୁ କେଁ? ହଏ, ହଏ। ଇଟା ଗୁଟେ ହି ସାରଲା ନା। ଅଧା ଖାଇ ବି ଦେନୁ ନା। କହ, happy new year. Happy new year. ସମସ୍ତେ କେନ୍ତା ଅଛନ୍ ବୋଲ? ସମସ୍ତେ। ଇଟା ରାନ୍ଧି ରୁନ୍ଧା ସାରଲୁ। ସରେଇ ଦେନୁ ଜଲ୍ଦି କରି ରାନ୍ଧି ରୁନ୍ଧା। ଏବେ ଷ୍ଟାର୍ଟ ହେଇଯିବା ନା ଖାଇବାରଟା। ସମସ୍ତେ ବସିବେ। ଆଗେ ଛୁଆ ଛୁଆ ଲୋକମାନଙ୍କୁ ଦେଇ ଦଉଛୁ। ଆମେ ତିନିଟା ଅଛୁ ନା, ତାପରେ ଖାଇମୁ ଆମେ ତିନି ଜଣ। ଏବେ ସରଲା ଆମର୍ ଭୁଜି ଖିଆ। ମୋର୍ ଶାଶୁ ମା କାଣା କରୁଛନ୍ ଟିକେ ଦେଖମା ଚାଲୁନ୍। ଆଜି ପର୍ଛା ସବୁ କାଟି ଦଉଛ କେଁ? ପର୍ଛା କାଟିଲେ ତ ରୁବୁ, ଯଦି ବି ପାଚୁଛେ, ବକି ଲାଗୁଛେ। ବରକସ୍ ହେବା କି ନି? 8 ଦିନ ଗଲେ ତ ରୁପମୁ ନା। ଏଠି ବି ପାଚୁଛେ ତ କାଟୁଛେ। ବୋଇଲେ ଆର୍ ନୂଆଟା ବାହାରିବା। କାକେ ଦିଶବାର୍ ନି। କାଲିର୍ ତୁଲା ହେଇଛେ। ସୁତି ମାନେ ହେଇଛେ ଗୋ, ଛୋଟ୍ ଛୋଟ୍ ହେଇଛେ। ଚାଲୁନ୍, ଭିଡିଓ କେ ମୁଇଁ ଫେର୍ ଏଣ୍ଡ କରୁଛେଁ। କାଲକେ ସକାଲେ ଫେର୍ ଦେଖାମା।